ଚିନିର ରେଟ୍ ବଢୁଛେ ଯେ ଆପଣମାନେ ଟେନସନ୍ ନଉଛନ୍। ଟେନସନ୍ ନଉଛନ୍ କାଏଁ ଯେ ମୁଇଁ ବୁଝି ନା ପାରବାର। ଇଟା ଆକ୍ଚୁଆଲି ସରକାର ତରଫରୁ ଗୁଟେ ମାଷ୍ଟର ଷ୍ଟ୍ରୋକ୍ ଏ। ଧୁରନ୍ଧର 3ରେ ରିଲିଜ ହେବା, ଆମେ ସମସ୍ତେ ଦେଖିଯିମା। ଆଉ ମାଷ୍ଟର ଷ୍ଟ୍ରୋକ୍‌ଟା କାଣା ଏ ଯେ ମୁଇଁ ଆପଣମାନଙ୍କୁ ବତଉଛେଁ। ଦେଖୁନ୍, ଏବେ ପୁରା ଭାରତ ସାରାରେ ଘର ଘରରେ ସୁଗର ବିମାରୀ ମାନେ ବଢି ବଢି ଚାଲିଛେ। ତ ଇଟା ସରକାର ତରଫରୁ ଗୁଟେ ଏନ୍ତା ମାଷ୍ଟର ଷ୍ଟ୍ରୋକ୍ ବାହାର କରା ହେଇଛେ, ଚିନିର ରେଟ୍ ଯଦି ମହଙ୍ଗା କରିଦେମା, ଗରିବ ଲୋକ ମାନେ ଘିନି ହିଁ ନା ପାରନ୍, ତ ମିଠା ହିଁ ନାଇଁ ଖାନ୍, ତ ସୁଗର ବେମାରୀ ହେବେ ହିଁ ନାଇଁ। ତ ହେଲ୍ଥ ଲାଗି ଇଟା ଗୁଟେ ବହୁତ ବଡ ଡିସିଜନ ନିଆଯାଇଛେ, ଚିନିର ରେଟ୍ ବଢ଼େଇ ଦଉନ୍ ବୋଲି। ଲେକିନ୍ ଚିନିର ରେଟ୍ ବଢ଼ବାର ଆଉ ବି ବହୁତ ସାରା ରିଜନ ମାନେ ଅଛେ, ମୁଇଁ ଆପଣମାନଙ୍କୁ ବତଉଛେଁ। ଯେନ୍ତା କି ଏବେ ଯେତେ ବି କୁସେର ପ୍ରଡକ୍ସନ ମାନେ ହଉଛେ, ସେ ସବୁ ଅଧିକା ଏଥନଲ ଫ୍ୟାକ୍ଟ୍ରି ମାନଙ୍କୁ ଯାଉଛେ। ତାର ଦ୍ୱାରା କାଣା, ଯେନ୍ ଆଗରୁ ଯେନ୍ଟା କୁସେର ମାନେ ଚିନି ବନୁଥିଲା ସେଇଥିରୁ, ତ ସେଟା ଏବେ କମି ଯାଇଛେ, ବେଶୀ କରି ଇଥନଲ ଫ୍ୟାକ୍ଟ୍ରି ମାନଙ୍କୁ ଯାଉଛେ। ଆଉ ଗୁଟେ ରିଜନ ହେଲା ଯେନ୍ତା କି ଆଗକେ ତିହାର ବାହାର ମାନେ ଆଉଛେ, ଗଣେଶ ପୂଜା, ଦୁର୍ଗା ପୂଜା, ଦଶହରା, ତ ତାର ଲାଗି ବଡ଼ ବଡ଼ ବେପାରୀ, ବିଜନେସମ୍ୟାନ ମାନେ ଚିନିର ଷ୍ଟକ୍ ନେଇକରି ରଖି ପକେଇଛନ୍, ଯେନ୍ତା କି ତିହାର ବାହାରରେ ଅଧିକା ରେଟ୍‌ରେ ଆଉ ଅଧିକା ପ୍ରଫିଟ୍ କମେଇ ପାରବେ। ସେଇଥିର୍ ଲାଗି ବି ରେଟ୍ ବଢୁଛେ, ଲେକିନ୍ ଆଗକେ କମବା ବୋଲି ସରକାର ପୁରା ପ୍ରୟାସ କରୁଛନ୍। ଦେଖାଯାଉ ଆଗକେ କମବା କି ନାଇଁ କମବା। ଆପଣମାନଙ୍କର ଏରିଆରେ କେତେ ରେଟ୍ ହେଲାନ କେଜି ଚିନି, କମେଣ୍ଟରେ ଜରୁର ବତାବେ। ଆଉ ଧୁରନ୍ଧର 3ରେ ଆଉ କେନ୍ କେନ୍ ମାଷ୍ଟର ଷ୍ଟ୍ରୋକ୍ ଦେଖାଯିବା ଆପଣମାନଙ୍କର ହିସାବରେ, କମେଣ୍ଟରେ ଜରୁର ବତାବେ।